ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରେୟା ଆପଣମାନକେ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗର ଶ୍ରେୟାରେ। ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଉ ଆମର୍ ତ ବୁଲାବୁଲି ଚାଲିଛେ ନ, ନୁହେଁ ସରେ ଏବେ ତକର୍। ମୁଇଁ ଫେର୍ ଇଟା ମୋର୍ ଫ୍ୟାମିଲି ସାଙ୍ଗେ ବୁଲବାର୍ ଲାଗି ଯାଉଛେଁ। ତ ଚାଲୁନ୍ ଜଲ୍ଦି ଜଲ୍ଦି ଭିଡ଼ିଓକେ ଷ୍ଟାର୍ଟ କରିଦେମା। ଆଉ ଯେନ୍ମାନେ ବି ଆମର୍ ଚ୍ୟାନେଲ୍ରେ ନୂଆ ଯୋଡ଼ିଛନ୍ ନା, ଯାଇକିନା ପୁରୁଣା ଭିଡ଼ିଓ ମାନେ ବି ଦେଖବେ। ଯଦି ଭିଡ଼ିଓ ଭଲ୍ ଲାଗବା ତ ଗୋଟେ ଗୋଟେ ଲାଇକ୍ ବି କରିଦଉଥିବେ। ଆଉ ଆମେ ଇଟା ଏଖେନ୍ ବାହାରି ଗଲୁ ଘରୁ। ଆଉ ବାପା ଆମକେ ନା ଆଘର୍ ଦିନ ରାତି ଆସିକିନା କହିଲେ କି ଯିମା, ସମସ୍ତେ ବାହାରି ଥାଅ ବୋଲିକିନା। ହେଥିଲାଗି ଆମେ ପୁରା ରେଡ଼ି ହେଇଯାଇଛୁ, ଯେନ୍ ଟାଇମ୍ରେ କହିଥିଲେ ସେ ଟାଇମ୍ରେ। ଆଉ ମୁଇଁ, ମମି, ରିୟା, କାକି ଆଉ ବାପା କରିକିନା ଆଉ ଦାଦା ଆମର୍ ସାଙ୍ଗେ ଯାଉଛନ୍। ଆମେ ଦାଦା ସବୁବେଲେ ଆମର୍ ସାଙ୍ଗେ ସବୁଆଡ଼େ ଯିସନ୍, ତ ସେ ଦାଦା ସାଙ୍ଗେନ ଆମେ ଯାଉଛୁଁ। ଆଉ ମସ୍ତ ଗଲା ବେଲେ ଟିକେ ଏକ୍ସାଇଟମେଣ୍ଟ ଲାଗୁଥିସି ନା, ଜାଗାକେ ପହଞ୍ଚଲା ତକର୍ କି ଏଖେନ୍ ଘରୁ ବାହାରଲୁ ବାହାରଲୁ କହିକିନା, ତ ହେନ୍ତା ଆମକେ ବି ବହୁତ ଏକ୍ସାଇଟମେଣ୍ଟ ଲାଗୁଥିଲା। ଆଉ ଇଟା ଯାଉଛୁ ନ, ପହଞ୍ଚା ପହଞ୍ଚି ହେଲୁ ନ। ତ ଇ ବ୍ରିଜ୍ ଦେଖିକିନା ଆପଣମାନେ ସମସ୍ତେ ଜାନି ସାରି ଦେଇଥିବେ ନ ଆମେ କେନ୍କେ ଯାଉଛୁ ଯେ। ଫିର୍ ବି ମୁଇଁ ଏଖେନ୍ ନି ବତାଏ ଆପଣମାନକେ, ଟିକେ ପରେ ବତାବି। ତ ଆପଣମାନେ ଦେଖୁଥାଉନ୍ ଭିଡ଼ିଓକେ ପୁରା। ଆଉ ଆଜିର ଦିନଟା ବହୁତ ହି ଭଲ୍ ଯିବା। ଆମେ ଇଟା ଉତରିଛୁ ଟିକେ ରାସ୍ତାରେ ଫଟୋ ଉଠାବାର୍ ଲାଗି ଡାଇକ୍ ପାଖାପାଖି। ଆଉ ସବୁବେଲେ ଇଆଡ଼ୁ ଯିସୁ ଆଏସୁ, ବାକି କିଛି ଫଟୋ କ୍ଲିକ୍ କରି ନି ପାରୁ, କାହିଁକି ସବୁବେଲେ ଆମର ଅନ୍ଧାର ହେଇଯାଇଥିସି ବୋଲେ। ହେଥିଲାଗି ଏଖେନ୍ ଟିକେ ଫଟୋ ଉଠେଇ କାଜେ ଆସିଛୁ। ଆଉ ଫଟୋ ଉଠାବାଟା ତ ମଷ୍ଟ ଏ, ଜାନିଛନ୍ ଆପଣମାନେ ସମସ୍ତେ। ଫାଇନାଲି ଆମେ ପହଞ୍ଚି ଗଲୁ ଯେନ୍ ଜାଗାକେ ଆମେ ଆସିଥିଲୁ, ସମ୍ବଲପୁର ସମଲେଇ ମନ୍ଦିର। ହେନ୍ତା ତ ଆଗରୁ ବହୁତ ଥର ଆସିଛେ, ବଟ୍ ଯେନ୍ ପରିକ୍ରମା ହେଲା ପରେ ତ ମୁଇଁ ବିଲକୁଲ ବି ନି ଆସିଥିଲି। ଇଟା ମୋର୍ ଫର୍ଷ୍ଟ ଟାଇମ୍ ହେ, ମାନେ ଆମର ସମସ୍ତଙ୍କର ଇଟା ଫର୍ଷ୍ଟ ଟାଇମ୍ ହେ। ତ ଯାଉଛୁ ଏଖେନ୍ ମା'ଙ୍କେ ଦର୍ଶନ କରବାର୍ ଲାଗି, ଆଉ ଆପଣମାନକେ ଦେଖଉଛେ ମନ୍ଦିର ପରିକ୍ରମା ପରେ କେନ୍ତା କାଣା ହେଇଛେ ଯେ ମନ୍ଦିରଟା। ସୁନ୍ଦର ଭାବେ ଦର୍ଶନ କରିକିନା ଆମେ ଏଖେନ୍ ବାହାରକେ ବାହାରଲୁ। ମନ୍ଦିର ଭିତରକେ ତ ଫୋନ୍ ନେଇ ନି ପାର ବେଲେ ମନ୍ଦିରର ବାହାରର ଯେତ୍କି ହେଇପାରିଲା ଦେଖାଲି। ଆଉ ଆଦେ ଦେଖୁନ୍, ପଛଆଡ଼େ ବି ମୋର୍ ମନ୍ଦିରଟା ଦିଶୁଛେ। ତ ଆପଣମାନେ ବି ଟିକେ ଦର୍ଶନ କରି ପକଉନ୍। ଆଉ ଏଖେନ୍ ଫେର୍ କାହିଁ ଯିମୁ ଯେ ଦେଖୁଁ, ପହେଲା ତ ମନ୍ଦିର ଦର୍ଶନ କରବାର ଥିଲା। ଆଉ ଖରା ବି ବହୁତ ହଉଛେ, ପୁରା ଏକ୍ସେସ୍ ଖରା। ସବୁଦିନ ବାଦଲ ପାଗ କେବେ କେନ୍ତା କରିଥିସି, ଆଜିର ଦିନ ନା ବେଶୀ ଖରା ହେଇଯାଉଛେ ପୁରା। ବାକି ବଢ଼ିଆ ଲାଗଲା ନା ମମି? ହଁ, ବହୁତ ଭଲ ଲାଗଲା, ଦର୍ଶନ ବହୁତ ବଢ଼ିଆ ହେଲା। କାହିଁ ଯିମା? ପେଟ୍ ପୂଜା କରି ଯିମା, ତାରପରେ ଫେର୍ ଭାବମା କହ। ମମି, ଆଉ ଥରେ ମନ୍ଦିର ଆଇବ କି ନି ଆସ? ଆଉ ଥରେ ସନ୍ଧ୍ୟା ବେଲା ଆଇମା। ଖରା ବେଲା ବୋଲିକି ଭଲସେ ଦେଖି ନାଇଁ ପାରିଲି ମନ୍ଦିର। ହଁ, ସନ୍ଧ୍ୟା ବେଲା ପୁରା ଆଲତି ଫାଲତି ଦେଖିକିନା ଯିମା ନା। ଆଉ ଏଖେନ୍ ଆମେ ସମଲେଇ ମନ୍ଦିର ଦର୍ଶନ କରି ସାରଲୁ, ଆଉ ଫିର୍ ଯାଉଛୁ ପେଟ୍ ପୂଜା କରବାର୍ ଲାଗି। ତ ଭିଡିଓଟା ଇନେ ଏଣ୍ଡ କରି ଦଉଛେ। ଫିର୍ ଆଗକେ କାଣା କାଣା କରୁଛୁ ସେଟା ସବୁ ଆପଣମାନେ ସେକେଣ୍ଡ ଭ୍ଲଗରେ ଦେଖବାର୍ ଲାଗି ପାଇବେ। ତ ରହୁଛେ ମୁଇଁ। କେନ୍ତା ଲାଗଲା ଆପଣମାନକେ ଆଜିର ଭିଡିଓଟା, ସିଓର କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ ଚ୍ୟାନେଲକେ। ତ ଭେଟ ହେମା ଫିର୍ ନେକ୍ସଟ ଭ୍ଲଗରେ।